24 ଘଣ୍ଟାନେ 13 ଲାଖ ଲୁଟ୍। ସମ୍ବଲପୁରନେ ବଢ଼ି ଚାଲିଛେ ଅପରାଧ। ଦିନ ଦୁଇପହରେ ଖୁଲ୍ଲମ ଖୁଲ୍ଲା ଲୁଟ୍। ପୁଲିସ ଚୁପି ଉପରେ ଉଠଲା ପ୍ରଶ୍ନ। ସମ୍ବଲପୁର ସହରନେ ଦିନକେ ଦିନ ବଢ଼ି ଚାଲିଛେ ଲୁଟ୍ କାରବାର। ଲୁଟ୍‌ର ନୂଆ ତରିକା ଖୋଜିଛନ୍ ଡକାୟତମାନେ। ମୋତିଝରନର ମହମ୍ମଦ ଜିସାନ ମଙ୍ଗଳବାର ତିନିଟା ବ୍ୟାଙ୍କନୁ 11 ଲାଖ ଟଙ୍କା ଉଠେଇକିନା ଦୁକାନକେ ଫିରୁଥିବାର ସମୟାନେ ଚୋରମାନେ ଟଙ୍କା ଝାମ୍ପି ନେଇଥିଲେ। ସେନ୍ତା ବୁଢ଼ା ରଜାର ଗୁଟେ ବ୍ୟାଙ୍କନୁ 2 ଲାଖ ଟଙ୍କା ଉଠେଇକିନା ଜଣେ ଫିରୁଥିବାର ବେଲକେ ବାଇକନେ ଆଇକିନା ଲୁଟେରାମାନେ ଟଙ୍କା ବ୍ୟାଗ ନେଇଯାଇଥିଲେ। ସେନ୍ତା ଟାଉନ ଥାନା ସାମନେ ଥିବାର ହିନ୍ଦୀ ହାଇସ୍କୁଲ ପାଖେ ଇ ଦୁର୍ବୃତ୍ତମାନେ ଜଣେ ବ୍ୟକ୍ତିଙ୍କ ଠାନୁ 12,000 ଟଙ୍କା ଲୁଟ୍ କରିଥିଲେ। ଗୁଟେ ଦିନେ ପାଖାପାଖି 14 ଲାଖ ଟଙ୍କା ଲୁଟ୍ ହେଇଛେ। ଟାଉନ ଥାନା ସାମନେ ବାର ବାର ଏନ୍ତା ଘଟଣା ହେଉଥିବା ଲାଗି ଚିନ୍ତା ଥି ପଡ଼ିଛେ ପୁଲିସ। ପୁଲିସ ମାନେ ହଉ କି ପୁଲିସ ଆମର ପ୍ରଶାସନ ହଉ, ଖାଲି ତାର ମାନେ ଆମର ଚେକିଂକେ ବେଶୀ ଧ୍ୟାନ ଦଉଛନ୍। ଆଉ ଯେନ୍ ହିସାବରେ ତାର ମାନେ ଲୁଟପାଟ ହଉଛେ, ଟାଉନ ଥାନା ପାଖାପାଖିରେ ବି ତାର ମାନେ ଆପଣ ଡେଲି ଦେଖୁଥିବେ କି ଡେଲି ଖବର କାଗଜ ପେପର ମାନକୁ ବାହାରୁଛେ, ଡେଲି 11 ଲାଖ, 13 ଲାଖ। କାଲି ସକାଳୁ, ଆଜି ସକାଳୁ ମୁଇଁ ପେପରରେ ଦେଖିଲି କି କାଲି ଦିନେ ଭିତରେ ସମ୍ବଲପୁରରେ 13 ଲାଖ ଟଙ୍କା ଲୁଟ୍ ହେଇଛେ, ଦୁକାନ ବାଟୁ ପୁରା ନେଇ ଯାଇଛନ୍ ବୋଲିକରି। ଆଉ ସକାଳ ପାଇଲେ ସବୁଦିନ ପେପରରେ ବାହାରୁଛେ, ସାଇବର କ୍ରାଇମ୍ ବଢ଼ି ବଢ଼ି ଚାଲିଛେ ବୋଲିକରି। ଏଟାକେ ପ୍ରଶାସନ ଟିକେ ଧ୍ୟାନ ଦେତା ଆଉ ଯଦି ପ୍ରକୃତ ଦୋଷୀକେ ଯଦି ସଜା ଦେତା ବୋଲେ ଏଥିରେ ମତଲବ ଜନସାଧାରଣ ବହୁତ ତାର ମାନେ ସନ୍ତୁଷ୍ଟ ହେତେ। ମାନେ ମୋର୍ ଜାନଲା ଭିତରେ ତିନି ଚାରିଟା ଲୁଟ୍ ଘଟଣା ଯେନ୍ଟା ଘଟଲା ନ, ମାନେ 11 ଲାଖ ଗୁଟେ ଜାଗାନୁ ହେଇଛେ, ଗୁଟେ ଜାଗାନୁ 2 ଲାଖ ହେଇଛେ, ଗୁଟେ ଜାଗାନୁ 12,000, ଏନ୍ତା ବିଭିନ୍ନ ଜାଗାରେ ଏକା ଷ୍ଟାଇଲରେ ଏକା ଭାବେ ଯେନ୍ ଲୁଟ୍ ହଉଛେ। ଆର୍ ବର୍ତ୍ତମାନ ସୁଦ୍ଧା ସେମାନଙ୍କର ଉପରେ ସମ୍ବଲପୁର ପୁଲିସ କିଛି ଆକ୍ସନ୍ ନାଇଁ ନେବାର୍, ମାନେ ଏଇଟା ଦୁଃଖର କଥା। ବାର ବାର ଏନ୍ତା ଘଟଣା ହେଉଥିବାର ବେଲକେ ସିଆଡ଼େ ଗଲା କିଛି ଦିନ ଧରିକିନା ସହରନେ ଫୋନ୍ ଲୁଟ୍ ଘଟଣା ଚର୍ଚ୍ଚା ଥି ରହିଛି। ଲୁଟେରାମାନେ ସହରର ଭିନ୍ ଭିନ୍ ବ୍ୟାଙ୍କ ଆର୍ ସେନକେ ଯା ଆସ କରୁଥିବା ଲୋକମାନକୁ ଟାର୍ଗେଟ କରୁଛନ୍। ବେଶୀକିନା ବ୍ୟାଙ୍କନୁ ଟଙ୍କା ଉଠେଇକି ଫିରୁଥିବା ଲୋକମାନେ ସେମାନଙ୍କର ଟାର୍ଗେଟରେ ରହୁଛନ୍। ସବୁଠୁ ବଡ଼ ପ୍ରଶ୍ନବାଚୀ ଉଠୁଛି ଯେ ପୁଲିସ କରୁଛି କ'ଣ? ଯେ ସମ୍ବଲପୁରରେ ଯେତେବେଳେ ଏଇସବୁ ଘଟଣା, ଲୁଟ୍ ଘଟଣା ବଢ଼ି ଚାଲିଛି, ସେତେବେଳେ ସମ୍ବଲପୁର ପୁଲିସର ଭୂମିକା କ'ଣ? କାରଣ ଯେଉଁ 24 ଘଣ୍ଟା ମଧ୍ୟରେ ତିନିଟା ସ୍ଥାନରେ ଯେଉଁ 13 ଲକ୍ଷ, 14 ଲକ୍ଷ ଟଙ୍କା ଲୁଟ୍ ହେଲା, ଏହାପରେ କାହାକୁ ବି ଧରାଯାଇନି, କୌଣସି ଆଡ଼େ ସିଲ୍ ବି ମଧ୍ୟ ହୋଇନାହିଁ। ଆଉ ପୁଲିସର ଜାନତେ କି ଏଇଟା ହଉଛେ, ଯେନ୍ ମାନେ ବଡ଼ ବଡ଼ ଡିଲର ଆନ୍ ଡ୍ରଗ୍ସର, ତାଙ୍କୁ ପୁଲିସ ସଂରକ୍ଷଣ ଦଉଛେ, ସେଥିର୍ଲାଗି ଏ ଅବସ୍ଥା ହଉଛେ। ସବୁ ଥାନାର ନଲେଜରେ ଅଛେ, କିଏ ଡ୍ରଗ୍ସ ବିକୁଛେ, କିଏ ଫେନ୍ସିଡିଲ୍ ବିକୁଛେ, କିଏ କେନେ କରେକ୍ସ ବିକୁଛେ, ପୁଲିସର ନଲେଜରେ ଅଛେ, କିନ୍ତୁ ମୋଟା ଅଙ୍କ ମିଲୁଛେ ମାସିକିଆ, ସେଥିର୍ଲାଗି ସେମାନେ ନୀରବ ଅଛନ୍, ପିଲା ବର୍ବାଦ ହଉଛନ୍। ଇ ପ୍ରକାରର ଘଟଣା ଏଇଟା ବଢ଼ି ଚାଲବା ଏଇଟା। କ୍ରାଇମର ହବ୍ ପାଲଟିଛେ ସମ୍ବଲପୁର ସହର। ଦିନ ଦୁଇପହରେ ଲାଖ ଲାଖ ଟଙ୍କା ଲୁଟି ନଉଛନ୍ ଲୁଟେରା। ବ୍ୟାଙ୍କନୁ ପଇସା ଉଠେଇ କରି ଫିରୁଥିବା ଲୁକେ ହଉଛନ୍ ଲୁଟେରା ମାନଙ୍କର ଟାର୍ଗେଟ। ହେଲେ ଚୁପ୍ ରହିଛେ ପୋଲିସ। ଇଥିର୍ ଲାଗି ଚିନ୍ତାନେ ଅଛନ୍ ସହରବାସୀ। ସମ୍ବଲପୁରରୁ କ୍ୟାମେରା ପର୍ସନ ଅଜିତଙ୍କର ସାଙ୍ଗେ ସୁଭାଶ୍ରୀ ବାରିକ, ଅର୍ଗସ୍ ନ୍ୟୁଜ୍।